ଆମେ ପଲେଇ ଆଏସୁ ସିଧା ପଦ୍ମଲୟା କପଡ଼ା ଦୁକାନକେ। ତ କିନି ବହୁତ ବଡ଼ ଦୁକାନ ଅଛେ, ତମକେ ଯେନ୍ ଯେନ୍ଟା ବି କିଣବାର ଅଛେ ନିକେ, ଇନିକେ ଆସିକରି ତମେ ସବୁ ଜିନିଷ୍ କିଣି ପକାବ। ତମେ ସମ୍ବଲପୁରୀରେ ସବୁ କିନି ଷ୍ଟାର୍ଟ ଅଛେ, ଛୁଆ ମାନଙ୍କରନୁ ବଡ଼ ତକ୍ ସବୁ ଜିନିଷ୍ ମିଲସି ଇନ। ବଢ଼ିଆ ଅଛେ ସାମାନ ପତର ବି। ତ କିନି ମୁଇଁ ଟିକେ ମୋର୍ ଲାଗି ନେବାର୍ ଥିଲା, ଆଉ କିନି ମୋର୍ ନିନି ଲାଗି ଗୁଟେ ନିକିନି କୁଣା ବରା କରବାର୍ ଥିଲା, ଆମର୍ ପଡ଼ାର ନିନି ଗୁଟକର୍ ଲାଗି। ତ ସେ ନିନି ଲାଗି କିନି ଫ୍ରକ୍ ଟେ ନେବାର୍ ଥିଲା। ତ ମତେ ଟିକେ ଭଲ୍ ଲାଗଲା, କାଏଁ ଯେ ଆମର୍ ଗାଁ ଗହଲି ତେ ତ ଜାନିଛ, ଡାର୍କ କଲର୍ ଏଖା କିନି ପସନ୍ଦ କରସନ୍। ତ କିନି ସେଥିର୍ ଲାଗି କିନି ମୁଇଁ ଡାର୍କ କଲର୍ ଗୁଟେ ବାଛିନି, ତ ସେ ନିନି ଲାଗି ବାଛିନି। ଆଉ କିନି ମୋର୍ନ ବି ଟିକେ ନି ଥାଇ ଫ୍ରକ୍ ଗୁଟେ, ତ ମୁଇଁ ଫ୍ରକ୍ ଗୁଟେ ବି ନେସି ବନି। ତ ଫ୍ରକ୍ କେନ୍ତା ଲାଗୁଛେ ଯେ କହେବ, କମେଣ୍ଟରେ କହେବ କେନ୍ତା ଲାଗୁଛେ ଯେ। ତ କିନି ଫ୍ରକ୍ ମତେ ଭଲ୍ ଲାଗଲା, ତ ଫ୍ରକ୍ କେ ଧରନି ଆଉ କିନି ସେ ଆଉ ଗୁଟେ ଫ୍ରକ୍ କେ ଧରନି, ଆଉ କିନି ଦୁଇ ଜଣ ଦୁଇଟା କପଡ଼ା କିନି ପ୍ୟାକିଂ କରି ମୁହାଁ ସେ। ତ କପଡ଼ା ଦୁକାନ ବାଲା କହୁଥିସନ୍ କି ତମର ଭିଡିଓ ମୁଇଁ ସବୁଦିନ ଦେଖସି, ବହୁତ ଭଲ୍ ଲାଗ୍ସି ବୋଲେ କହେଲା କରି ମତେ ବହୁତ ଖୁସ୍ ଲାଗଲା, thank you ବୋଲେ କହେନି। ତ ସେମାନେ କହେଲେ ବହୁତ ବଢ଼ିଆ ଭିଡିଓ ବନାସ ବୋଲିକରି କହେଲେ, ତ ମୁଇଁ ହଁ, ହେନ୍ତା ବନଉଛୁଁ ବୋଲିକରି କହେନି। ଏମାନଙ୍କର ଯେବେ ବି, ଏମାନଙ୍କର ସାଙ୍ଗମାନେ ଯେବେ ବି ଦେଖିଲେ କିନି କହେସନ୍ ଭିଡିଓର ବାରେ। ତ ଆମକେ ବହୁତ ଖୁସ୍ ଲାଗଲା। ତ ଆମେ ସିଧା କିନି ପଲେଇ ଆଏସୁଁ ଚପଲ ଦୁକାନକେ। ଆମର ସବକିରି ଲାଗି ଚପଲ ନେବାର ଥିଲା। ତ ଚପଲ ଦୁକାନେ ସାଙ୍ଗେ ସାଙ୍ଗେ ଚପଲ ମାନେ କିନି ସବକିରି ଲାଗି ବାଛି ବୁଛା କରି ଚପଲ ଧରିକରି ସିଧା ପଲେଇ ଆଏସୁଁ ଘରକେ। ତ ଆଜିର ଭିଡିଓ ଏତେ ଥିଲା, ଭଲ୍ ଲାଗଲେ ଲାଇକ୍ ଫଲୋ କରବ। ବାଏ।